ତ ସାଙ୍ଗମାନେ, ଇଟା ଦେଖିପାରୁଥିବେ, ଇଟା ପହେଲା ବ୍ଲଗ। ଇ ପହେଲା ବ୍ଲଗରେ ଆମେ ଆସୁଛୁଁ ଜଙ୍ଗଲ ବୁଲି କାଠ୍ ଖୋଜି। ତ କାଠ୍ ନେଇ ଆଇଛୁଁ ଆମେ। ଆମେ ଜାଣିଛୁଁ ଆପଣମାନେ ତ ଆମେ ଗରିବ ଲୋକ୍, କାଠ୍ ନାଇଁ ନେଲେ କେନ୍ତା କରି ଭାତ୍ ରାନ୍ଧମୁ? ତ ସେଥିର୍ ଲାଗି ଆମେ କାଠ୍ ନେଇ ଆଇଛୁଁ ଟଙ୍ଗିଆ ଧରିକରି, ଦେଖିପାରୁଥିବେ। ତ କାଠ୍ ଖୋଜି ଯାଉଛୁଁ। ତ କେତେ କାଠ୍ ମିଲୁଛେ କି ନାଇଁ ମିଲୁଛେ, ଚାଲୁନ୍। ତ ଇଟା ଆପଣମାନେ ଦେଖିପାରୁଥିବେ, ମୁଇଁ ପୁରା ଜଙ୍ଗଲ ଭିତରେ ଅଛେଁ। ଯଦି ଆପଣମାନେ ଗାଁରୁ ବିଲଙ୍ଗ କରସନ୍ ତ ଆପଣ ଦେଖିଥିବେ ଜଙ୍ଗଲ କେନ୍ତା ଦିଶସି। ହେଲେ ଆପଣ ଟାଉନ୍ ଭିତରେ ଯଦି ରହୁଛନ୍ ବୋଇଲେ ଜଙ୍ଗଲ ଭିତର ଦେଖି ନାଇଁ ଥିବେ। ତ ଦେଖୁନ୍, ଜଙ୍ଗଲ ଭିତର କେନ୍ତା ଦିଶସି ଯେ ପୁରା ଦେଖେଇ ଦଉଛେଁ। ତ ଇଟା ପୁରା ଜଙ୍ଗଲରେ ଆମେ ଅଛୁଁ, ଜଙ୍ଗଲ ଭିତରେ। ତ କାଠ୍ ଖୋଜି ଆଇଛୁ, କାଠ୍ ତ ଦିଶବାର୍ ନାଇଁ ଖଣେକ୍ ବି। 3 ଘଣ୍ଟା ଖୋଜଲା ପରେ କାଠ୍ ଏତ୍କି ମିଲିଛେ। ତ ଜଙ୍ଗଲେ ବି ଏଛେନ୍ କାଠ୍ ନାଇଁ ମିଲବାର୍ ନ, ଆର୍ ଏଛେନ୍ ଆମେ କାଠ୍ ଲଥି ସାରଲୁ ନ, ଆର୍ ଏଛେନ୍ ଘରକେ ଯିମୁ ଆମେ। ଭିଡ଼ିଓ ଭଲ୍ ଲାଗଲା ବୋଲେ ଭିଡ଼ିଓ ଗୁଟେ ଲାଇକ୍ କରି କରି ଚ୍ୟାନେଲ୍କେ ସବସ୍କ୍ରାଇବ୍ କରିଦେବେ। ତ ରହେଲୁ, ନମସ୍କାର।